ତ ଆଜ୍ଞାମାନେ, ସୀତାରାମ, ରାଧେଶ୍ୟାମ। ତ ଆପଣମାନଙ୍କୁ ଆଜି ଗୁଟେ ନୂଆ ଟପିକ୍ ନେଇକରି ମୁଇଁ ଆସିଛେ ଆପଣଙ୍କର ପାଖେ କହେବାର୍ ଲାଗି। ତ ଟପିକ୍ଟା ହଉଛେ, ସମ୍ପଦ କାଳେ ସର୍ବେ ସଖା, ବିପଦ ବେଳେ କେହି ନ ଦିଅନ୍ତି ଦେଖା। ଇ କଥାଟା ସତ୍ ଆଜ୍ଞା, ସତ୍ କି ନି? ପୁରା ସତ୍ ଆଏ। ଆପଣ ଅନୁମାନ କରିଥିବେ, ଅନୁମାନ କାଣା, ଆପଣ ପୁରା ଆପଣଙ୍କର ଅଙ୍ଗ ପ୍ରତ୍ୟଙ୍ଗରେ ପୁରା ନିଭେଇଥିବେ ଇ ଜିନିଷଟା। ଯଦି ଆପଣଙ୍କର ପାଖେ କିନି ଧନ ସମ୍ପତ୍ତି ଅଛେ, ଟିକେ ଆପଣ ରିଚ୍ ମ୍ୟାନ୍ ଅଛନ୍, ପଇସା ପାତି ପୁରା ଧନୀ ପଟି, ଧନୀ ଲୋକ୍ ହେଇଛନ୍ ବେଲେ ଆପଣଙ୍କର ପାଖକେ ସବୁ ପ୍ରକାର ଲୋକ୍ ଆସବେ, ସମସ୍ତେ ଆସବେ, ଧନ ଅଛେ ବେଲେ। ଧନ ଯଦି କମି କୁମା ଗଲା କେନ୍ କେନ୍ ଆଡ଼ୁ, ବିପଦ ଆପଦ, ଦୁଃଖ ସୁଖ ତ ଲାଗି ରହିଛେ ଆଜ୍ଞା। ସବୁବେଲେ ଧନ ଥିବା? ଚଞ୍ଚଳା ଦେବୀ, ଚଞ୍ଚଳା ମା ତ ନି ରହନ୍ ସବୁବେଲେ। ଯଦି ଆପଣ ଟିକେ ବି ଇଆଡ଼୍ ସିଆଡ଼୍ ହେଇଗଲେ ନା, ନି ରହେଲା, ଟିକେ ଅଭାବ ଅସୁବିଧା ହେଇଗଲା, ଗରିବ ହେଇଗଲେ, ଆପଣଙ୍କର ପାଖକେ କିଏ ଥୁକି ବି ନି ଦେଖନ୍ ଆଜ୍ଞା, ଡୁଙ୍ଗି ବି ନି ଦେଖନ୍। ତ ବୁଝଲେ କି ନାଇଁ ଆଜ୍ଞାମାନେ? ଇହାଦେ ସିଚୁଏସନ୍ ଯେନ୍ତା ହେଲାନ, ଦୁନିଆ ଯେନ୍ତା ଯାଉଛେ, ମତେ ଗୁଟେ ଜିନିଷ୍ ଲାଗୁଛେ, କାଣା ସେଟା? ମନି is everything ଯେନ୍ ନି ବୋଲସନ୍, ହେଟା ହେବାର୍ ଲାଗୁଛେ। ପଇସା ନାଇଁ ଥିଲେ କେହି ନି ପଚରାବାର୍ ହୋ। ଲାଷ୍ଟକେ ଦେଖବେ ଆପଣ, କୁକୁର୍ ବି ବାଟ୍ ନି ଦେବା। ଦୁନିଆ ହେନ୍ତା ହେଇଗଲାନ, ପଇସା ନି ଥିଲେ କିହେ କିହେ ଏକା ନି ପଚରାବାର୍। ତ ଆପଣ କଠିନ ପରିଶ୍ରମ କରୁନ୍, ଆରୁ ଦୁଇ ପଇସା ରୋଜଗାର କରୁନ୍, ଆର୍ କାହାକେ ବିଲିଭ୍ ନି କରବେ। ମୁଁ ପରେ ମୂଲରୁ କହିଛେଁ ଆଜ୍ଞା, ସମ୍ପଦ କାଳେ ସର୍ବେ ସଖା, ବିପଦ କାଳେ ନ ଦିଅନ୍ତି ଦେଖା। ସୁଚା କଥା ହୋ, ପଇସା ଥିବାର ତକ୍ ଆପଣଙ୍କର ପାଖକେ ଆଇବେ, ନାଇଁ ହେଲେ ଲାତ ମାରିକିରି ପଲାଇବେ, କିଏ କିହେ ନି ଆସେ। ଆପଣଙ୍କୁ ଆର୍ ଗୁଟେ କଥା କହି ରଖୁଛେଁ ଏଠାନେ ମୁଇଁ, ଅନେକ ଲୋକ୍ କହେସନ୍, ଭାଇ ବୁଝଲ କି ନି, ତମର ଅସୁବିଧା ହେଲେ ଆମକୁ କଲ୍ କରବ, ଆମକୁ ମିସ୍ କଲ୍ କରବ, ଆମକୁ ଖାଲି ଟିକେ ସୋର୍ କରବ, ତମର ଅସୁବିଧା ହେଲେ ଆମେ ଯାଇକରି ଠିଆ ହେମୁ ବୋଲବେ। ସୁଚା କଥା ଆଜ୍ଞା, କିଏ କିହେ ନି ଆସନ୍, ଠିଆ କାଣା, ଆପଣ କଲ୍ କରବେ, କଲ୍ ରିସିଭ୍ ବି ନାଇଁ କରନ୍। ମୁଇଁ ପୁରା ଗ୍ୟାରେଣ୍ଟି ଲେଖିଦେମି ପୁରା, ହେନ୍ତା ଦୁନିଆରେ ଲୋକ୍ ଅଛନ୍। କଲି ଯୁଗ ହେଇଗଲା ଆଜ୍ଞା, ବୁଝଲେ କି ନି? ଆପଣଙ୍କର ଯେତେବେଲେ ବିପଦ ପଲେଇ ଯିବା, ଆପଣ ଯେତେବେଲେ ଫେର୍ ନିଜର ଜାଗାକେ ପଲେଇ ଆସବେ, ଆଗରୁ ଯେନ୍ତା ଥିଲେ, ସେ ଟାଇମ୍ରେ ବୋଲବେ, ଏ କାଣା ବନ୍ଧୁ, ଆପଣ ଆଉ ମତେ ତ ସୋର୍ ନି କଲେ, ଆପଣଙ୍କର ଏତ୍କି ବଡ଼ ଘଟଣାଟେ ଘଟିଗଲା, ମତେ ମିସ୍ କଲ୍ ନି କଲେ, କଲ୍ ନି କଲେ, ମତେ ମନେ ନି ପକାଲେ, ମତେ ବହୁତ ବାଧଲା ବୋଲବେ। ସୁଚା କଥା ଆଜ୍ଞା। ଇ ଯୁଗ ଏନ୍ତା, କଲି ଯୁଗ ପରେ ହୋ ଆଜ୍ଞା, କିହେ କାହାରି ନାଇଁ ସେ, ମିଛ ମାୟା ସଂସାର କେହି ନୁହେଁ କାହାର। ତ ସମସ୍ତଙ୍କୁ ଅନୁରୋଧ, ମୋର୍ କହେବାର୍ ମାନେ କାହାକେ ବିଲିଭ୍ ନାଇଁ କରୁନ୍। ଆର୍ ହୁସିଆର, ପୁରା ସଚେତନ ହେଇକରି ଥାଉନ୍, ବୁଝଲେ କି ନି? ସତର୍କତା ଅବଲମ୍ବନ କରୁନ୍, ପୁରା ସତର୍କତା ଅବଲମ୍ବନ କରି କରି ଭଲସେ ରହୁନ୍। ରାଧେ ରାଧେ, ସୀତାରାମ। ଓଡ଼ିଆ, ହିନ୍ଦୀ ସବୁ ମିଶେଇ ଦେଇଛେଁ ହୋ, ଭୁଲ ହେଲେ ଟିକେ ମାଫ କରିବେ, ବୁଝଲେ କି ନି? ନୂଆ ନୂଆ ବନଉଛେଁ, ଦେଖିବେ ଆଉ।